ହେ ଗାଇସ୍, ସ୍ୱାଗତ କରୁଛି ତୁମ ସମସ୍ତଙ୍କୁ ମୁନା ଭାଇ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍। ଗାଇସ୍, ବର୍ଷେ 1.5 ବରଷ ହେଇଗଲା ୟୁଟ୍ୟୁବ୍ରେ, ଇନଷ୍ଟାଗ୍ରାମରେ ଆମର କେନ୍ସି ଭିଡ଼ିଓ ପୋଷ୍ଟ ନି ହେବା। ଯେତେ ଛୁଆ ଆମକୁ ଜାନିଛନ୍, ଚିହ୍ନିଛନ୍, ଭିଡ଼ିଓ କାଏଁ ନି ବନାବାର ଭାଇ, ଭିଡ଼ିଓ ବନ। ଗାଇସ୍, ଟାଇମ୍ ନାଇଁ, ବହୁତ କିଛି ଡିପ୍ରେସନ୍ ଚାଲିଛେ ଲାଇଫ୍ରେ, ବହୁତ କିଛି ଜିନିଷ୍ ହଉଛେ, ସେଥିର୍ଲାଗି ବୋଲି ସୋସିଆଲ ମିଡ଼ିଆକେ ଟାଇମ୍ ଦେଇ ନି ପାରବା। ବହୁତ ଜଲ୍ଦି ଭିଡ଼ିଓ ବନାମା, ସବୁ ଜିନିଷ୍ ଧୀରେ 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 ଠିକ୍ ହେଇଯାଉଛେ। ଇଟା ମମି ଡ୍ୟାଡି ଘରର୍ ଛୁଆ ଯେନ୍ମାନେ ମୋବାଇଲ୍ ଧରିକିରି, ଗାଡ଼ି ଧରିକିରି ବୁଲାବୁଲି କରୁଛନ୍, ଆମେ ସେ ଜିନିଷ୍ ନାଇଁ। ଆମେ ଯାହା କରୁଛୁ ନିଜ ଦମ୍ରୁ କରୁଛୁ, ଯାହା ବି ହଉଛୁ ନିଜ ଦମ୍ରୁ। ଛାଡ଼, ଯାହା ବି ହଉଛି। ତ ଗାଇସ୍, ଆଜ୍ ଗୁଟେ ବିହାଘର ଯିବାର ଅଛେ, ତ ଭାବଲି ଗୁଟେ ବ୍ଲଗ୍ ଭିଡ଼ିଓଟେ ବନେଇ ଦେସି। ଭଲ୍ ଲାଗ୍ବା କି ଖରାପ୍ ଲାଗ୍ବା ଯେ ସେଟା କମେଣ୍ଟ କରିକି କହେବ। ତ ଚାଲ ଯିମା ବିହାଘର। ଗାଇସ୍, ଆମର୍ ଗାଁର୍ ବସ୍ ଷ୍ଟାଣ୍ଡକେ ଆସିଥିଲି ପଇସା କାଢ଼ବାର୍ ଲାଗି, ପଇସା ବି କାଢ଼ି ସାରିଥିଲି। ତ ଇହାଦେ ଯାଉଛୁ କୁନିପଥର, କେନ୍ ଯାଉଛୁ? GRP। अच्छा, क्या बोला तूने? ଗାଇସ୍, କୁନିପଥର ଆସିଥିଲୁ, ଯେନ୍ ଫଲ୍ ମୂଲ୍ ନେବାର୍ ଥିଲା, ନେଇ ସାରିଦେଲୁ। ଆମେ ଏତେ ଗରିବ୍ ହେଇକରି ଏତେ ବୁଲୁଛୁ, ଯଦି ଧନୀ ହେଇଗଲେ କେତେ ବୁଲମା ହୋ? କହିଦେ ତ ଟିକେ। ଏ ବାନି କଣ? ବହୁତ ହେଇଗଲା ଗାଇସ୍ ମଜା ମସ୍ତି, ଚାଲ ଡାଇରେକ୍ଟ ବିହାଘର ଯିମା। ସୋ ଗାଇସ୍, ମୁଇଁ ଇଟା ବାହାରି ସାରିଦେଲିନ ବିହାଘର ଯିବାର୍ ଲାଗି। ତ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଜୟ ଶ୍ରୀ ରାମ। ତ ଗାଇସ୍, ଇଟା ଆମେ ଲୋକମୁଡ଼ା ପେଟ୍ରୋଲ ପମ୍ପ ଆସ୍ଲୁ, ପେଟ୍ରୋଲ ଟିକେ ଭରିଦେମା ବାଇକ୍ରେ। ପେଟ୍ରୋଲ ବି ଟିକେ କମ୍ ଥିଲା, ଦୁରିଆ ରାସ୍ତା ବି ଯିବାର ଅଛେ। ତ ଚାଲ ପେଟ୍ରୋଲ ଭରି କରି ଯିମା ଆଗ୍କେ। ତ ଇଟା ଆମେ ପେଟ୍ରୋଲ ଭରି କରି ଲଙ୍ଗମୁଡ଼ାନୁ ବାହାରି ସାରିଲୁ। ଭିଡ଼ିଓ ଟିକେ ସର୍ଟ କରୁଛେଁ, କାଏଁ ହେଲେ ଲଙ୍ଗ ଭିଡ଼ିଓ ବେଶୀ ହେଇଯିବା, ହେଥିଲାଗି ସର୍ଟ ଭିଡ଼ିଓ କରୁଛେଁ। ତ ଗାଇସ୍, ଇଟା ଆମେ ଡୁଙ୍ଗରିପାଲି ପଲେଇ ଆସ୍ଲୁନ। ଇଟା କ୍ୟାମେରା ହଲିଗଲା ରେ। ତ ଇଟା ଚାରି ଛକ ନ ଅଛୁ, ଟିକେ ଭିଡ଼ ଥିଲେ ଏଟା, ହଁ, ଆଗରେ ଟେମ୍ପୁଟେ ଆସିଛେ, ଜଣ ଭିଡ଼ ଥିଲେ, ସେଥିର୍ଲାଗି ଇଟା ଟିକେ ଅଟକିବାର ପଡ଼ଲା। ତ ଚାଲୁ ଯିମା, ଭିଡ଼ିଓରେ କଣ୍ଟିନ୍ୟୁ ଲାଗି ରହ। ଜାଗା ତ ସବୁବେଲେ ଭିଡ଼ ଥିସି। ଯିଏ ବି ଗାଡ଼ି ମଟର ଚଲଉଛ ଟିକେ ଦେଖି ଚାହିଁ କରି, ହଁ, ବହୁତ ଗାଡ଼ି ମଟର ବହୁତ ଡେଞ୍ଜର। ହଁ, ଇଆଡ଼େ ଆସ। ଚାଲ ଯିମା, ଭିଡ଼ିଓରେ କଣ୍ଟିନ୍ୟୁ ଲାଗି ରହ। ଡୁଙ୍ଗରିପାଲି ଦେଇ ଯିବାର ଥିଲା, ଇଟା ଟ୍ରେନ୍ ଚୁଲକିକେ ପଡ଼ଲା, ତ ଇଟା କ୍ୟାମେରା ହଲି ଯାଉଛେ। କ୍ୟାମେରା ବହୁତ ହଲୁଛେ ୟାର, ସେ ତ ଟ୍ରେନ୍ ଚୁଲକିଟେ ପଡ଼ଲା, ଫେର୍ ଟ୍ରେନ୍ ଚୁଲକି ଦେଖ। ଆଗରେ ହାୱା ଟିକେ, ହାୱା ନୁ ଆଗକେ ଯିବାର ଅଛେ। ତ ପାଖକେ ପଲେଇ ଆସିଲାନ, ବହୁତ ଜଲ୍ଦି ଅମରି ଯିମା। ହାୱା ନୁ ଟିକେ ଆଗକେ ଯିବାର ପଡ଼ବା। ବହୁତ ଜଲ୍ଦି ଆମେ ପଲେଇ ଯିମା। ଜଲ୍ଦି ଭିଡ଼ିଓରେ ଲାଗି ରହ। ତ ଗାଇସ୍, ଫାଇନାଲି ଆମେ ଏଇଟା ଏମିତି ପହଞ୍ଚି ସାରିଲୁନ। ତ ଏଇଟା ଏନୁ ଦେଖୁ ଫାଷ୍ଟ ଏଇଟା। ତ ବିହାଘର ଏଇଟା ଲୋକମାନେ ଗୁଟେ ଗୁଟେ ଆସିକି ଭିଡ଼ ବସିଥିଲେ। ତାରପରେ ଦେଖ, ଏଇଟା ଏନ୍ତା ଗିଫ୍ଟ ଧରୁଛନ୍ ଯେ ସଭେ। ଚାଲ, ଭିଡ଼ିଓରେ କଣ୍ଟିନ୍ୟୁ ଲାଗ। ତ ଏଇଟା ଆମକୁ ଉପରକେ ଧରି ଆସିଲେ ନାସ୍ତା ଖାଇବାର୍ ଲାଗି। 11:30 ହେଇଥିଲାନ, ଫେର୍ ବି କାଁ କରବ, ଖାଇବାର୍ ପଡ଼ଲା। ତ ନାସ୍ତା ଖାଇକରି ଚାଲ ଡାଇରେକ୍ଟ ଭୁଜି ଖାଇ ଯିମା। ତ ଏଇଟା ଆମେ ଭୁଜି ଖାଇ ପଲେଇ ଆସିଲୁ। ଏଇଟା ଇନୁ ବସିକରି ସଭେ ଭୁଜି ଭାତ ଖାଉଛନ୍, ମୁଇଁ ବି ଇନୁ ଭୁଜି ଭାତ ଖାଉଛେଁ। ତ ଭୁଜି ଭାତ ଖାଇକରି ଟିକେ ରେଷ୍ଟ ନେମା ଜଲ୍ଦି, ଚଲ। ଗାଇସ୍, ଫାଇନାଲି ଖାନା ପିନା ସରିଗଲାନ, ଇହାଦେ ଘର୍ ଯିବାର ପ୍ଲାନ୍ ଅଛେ, ବାକି ଖରା ବହୁତ ହଉଛେ, ସେଥିର୍ଲାଗି ବୋଲି ଟିକେ ଇହାଦେ ଅଟକି ଦେଇଛୁ। ଖରା ଟିକେ କମଲେ ଟିକେ ଯିମା 3 ବଜେ ଆଡ଼େ। ତାପରେ ସବୁ ଖାନା ପିନା କରୁଛୁଁ, ଦେଖିନିଅ। ତ ଚାଲ, ଭିଡ଼ିଓ ଜହନ୍ ଲମ୍ବ ନି କରୁ, ଛୋଟ କର୍ମା ଟିକେ। ଭିଡ଼ିଓ ବହୁତ ବଡ଼ ହେଇଗଲେ, ବହୁତ ବଡ଼ ଭିଡ଼ିଓ ହେଇଯିବା ଜହନ୍ କଲେ, ହେଥିଲାଗି ଟିକେ ଛୋଟ ଭିଡ଼ିଓ କରୁଛୁ। ତ ଚାଲ। ଗାଇସ୍, ଫାଇନାଲି ଘରକେ ମୁଇଁ ଆସି ସାରିଲିନ। ଟିକେ ଲେଟ୍ ହେଇଗଲା ଆସ୍ବା ବେଲେ। ତ ଚାଲ, ବ୍ଲଗ୍କେ ଇନ ହିଁ ଏଣ୍ଡ କର୍ମା। दुआ में याद रखना। जय हिंद।